5 ମିନିଟ୍ ନେ ଚୁଡ଼ା ଉପମା ରେଡ଼ି ହେଇଯିବା। ଏଇଟା ଚୁଡ଼ା ନେଇଯାଇଛେଁ, ଗାଜର, ଗ୍ରୀନ୍ ମଟର, ପିଆଜ ଛୋଟ ଛୋଟ କରି କାଟି ଦେଇଛେଁ। ଏଇଟା ବାଦାମ ସବୁ, କାଜୁ, କିସମିସ୍, ମୁଙ୍ଗଫଲି ଆର୍ ତେଜପତର। ମେସିଙ୍ଗା ପତର ନେଇଥି, ହେଥିଲାଗି ତେଜପତର ନେଇଯାଉଛେଁ। ଏଇଟା ଚୁଡ଼ାକେ ଟିକେ ପେନ୍ ଭିଜେଇ କରି ଚଟକି କରି ରଖିଦେଲି। ଏଇଟା ଗ୍ୟାସ୍ନେ କଡ଼େଇ ବସେଇଦେଲି, ରିଫାଇନ୍ ତେଲ ଟିକେ ଦେଇଦେଲି, ଫୁଟନା ଟିକେ ଜିରା, ତେଜପତର ଦେଇକରି ଫୁଟେଇଦେଲି। ଏଇଟା ସବୁ ବାଦାମକେ ପକେଇଦେଲି, କାଜୁ, କିସମିସ୍, ମୁଙ୍ଗଫଲି। ଆର୍ ଏଇଟା ପିଆଜ ଟିକେ ପକେଇ ଦେଇକରି ଭଲସେ ଭାଜିଦେଲି। ଗାଜର ସବୁ ପକେଇଦେବି, ଗ୍ରୀନ୍ ମଟର ବି ପକେଇଦେବି, ଆର୍ ହଳଦୀ ଟିକେ ପକେଇଦେବି, ଲୁଣ, ଚିନି ଟିକେ ପକେଇଦେବି। ଏଇଟା ଭିଜେଇ କରି ରଖିଥିବା ଚୁଡ଼ାକେ ପକେଇଦେବି, ଭଲସେ ଘାଣ୍ଟି ଦେବି। ରେଡ଼ି ହେଇଗଲା ମୋର୍ 5 ମିନିଟ୍ରେ ଚୁଡ଼ା ଉପମା। ୱା, କେତେ ସୁନ୍ଦର ଦିଶୁଛି! ଗରମା ଗରମ ନାସ୍ତା କରିଦେବି। ସକାଲର ନାସ୍ତା ରେଡ଼ି ହେଇଗଲା।